ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଜି ଗୁଟେ ଜିନିଷଟେ ରାନ୍ଧମା। ଇଟା କାଣା କହି ଦେଖ, ମୁନଗା ଫୁଲ୍। ଇଟା ମାମୁଁ ଆନିଛନ୍ ମୁନଗା ଫୁଲ୍। ତ ମୁଇଁ ଇଟା ପହଲା କରି ରାନ୍ଧମି, କେବେ ନି ରାନ୍ଧବା। ତ ତାପରେ ମୋବାଇଲ୍ ଦେଖିକରି ରାନ୍ଧମି। କେନ୍ତା ହେଇଛେ ଯେ ମୋର୍ ରାନ୍ଧବା ଟିକେ କହେବେ। ଆଉ ଟେଷ୍ଟ କର୍ମା। ଇଟା ମୋର୍ ନାନା ବି ଶିଖେଇ ଦେବେ କେନ୍ତା କରି ରାନ୍ଧମି ଯେ। ତ ଭଲ୍ କରି ମୁଇଁ କିନି ଝାରି ଝୁରା ଦେନି ଆଉ ବାଲ୍ କିରା କରିଥିବା ବୋଲି କରି। ତାପରେ ଏଟା କିନି ମୁଇଁ କୁଢ଼ ଆଉ ଫୁଲ୍‌କେ କିନି ଏଟା ବାଛି ଦଉଛେଁ ଆର୍ ପତର୍‌କେ ଅଲଗେଇ ଦେଇଦେମି। କାଏଁଯେ ବେଲେ ଖାଲି ପୋଡ଼ ଆରୁ ଫୁଲ୍‌କେ ଏଟା ମୁଇଁ କିନି ଚଉଲ୍ ଗୁଣ୍ଡଥି ବାଛ୍‌ମି, ଇହାଦେ ଭାଜ୍‌ମି, ଯେନ୍ଟାକି ରାନ୍ଧସନ୍ ବି। ମୁଇଁ ଭାଜ୍‌ମି ବୋଲିକରି ଭାବିଛେଁ। ତ ଚାଲ ଦେଖାମି କେନ୍ତା କରି ଭାଜ୍‌ମି ଯେ। ତ ଦେଖ, ଇଟା ମୁଇଁ କିନି ପହେଲା ତ ବାଛି ବୁଛା ଦେନି, ତାପରେ ପାଏନ୍‌ଥି ଟିକେ ବେଲେ ତ ପକେଇ ଦେଇଥିନି। ଆଉ ଇହାଦେ ତାକେ କାଢ଼ିଦେମି ପୁରା ସୁଖା କରି ଚିପି କରି। କାଏଁଯେ ବେଲେ ପାଏନ୍ ଟିକେ ରହେଲେ କିନି ଚଉଲ୍ ଗୁଣ୍ଡ ଟିକେ ଦେବ ବେଲେ ବେଦବେଦା ଆସି। ତ ଏଥି ପାଏନ୍ ପୁନା ଦେବାଟା ନି, ସେଥିରେ ଉଦାରେ ଏକା କିନି ମସଲା ମସଲି ପକାବାଟା। ତ ଚାଲ ଦେଖାମି କେନ୍ତା କରମି ଯେ। ତ ଏଟା ଦେଖୁନ୍, 10 ମିନିଟ୍ ହେଇଗଲା କି ମୁଇଁ ଏଟାକେ ଅଡ଼େଇ ଦେଖସି ସିଝଲା ନା କେମିତି ଯେ। ତ ସିଝଲା କି ଗୁଟେ ଅଲଗା କଲର୍ ହେଇଛେ ଦେଖୁନ୍, ପୁରା ଶାଗୁଆ ହେଇଯାଇଛେ ପାଏନ୍ ବି। ଆଉ ସିଝଲା ନା କି ଟିକେ ଟାମଡ଼ି ବି ଦେଖସି। ଦେଖୁନ୍, ପୁରା ସିଝି ଯାଇଛେ। ତ ଏଟାକେ କିନି ମୁଇଁ ଏବେ ଛାନିଦେମି। ତାର୍ ପାଏନ୍‌କେ ୟୁଜ୍ ନି କରେଁ ବୋଲେ ତ ଟିକେ ଛାନିଦେମି ପୁରା। ତ ଏଟା ଦେଖୁନ୍, ମୁଇଁ ସିଝେଇଲାଟାକେ କାଢ଼ିଦେନି ନା, ପୁରା ପାଏନ୍ ପୁରା ସୁଖା କରି କାଢ଼ି ଦେଇଛେଁ। ତ ଏଥିରେ କାଁ କାଣା ମିଶାମି, ଚାଲ ଦେଖାମି। ପହେଲା ତ କିନି ମୁଇଁ ଏଟା ଚଉଲ୍ ଗୁଣ୍ଡ ଟିକେ କିନି ଆଗରୁ ପିସାଲାଟା ରଖିଥିନି ନ, ତ ଏଟା ପକେଇ ଦଉଛେଁ ଚଉଲ୍ ଗୁଣ୍ଡ। ତାପରେ କିନି ମିର୍ଚା ଗୁଣ୍ଡ, ତାପରେ ମସଲା ଗୁଣ୍ଡ, ଆଉ ତାପରେ ହଲ୍‌ଦି ପକାମି। ତାପରେ ଏଟା ମିର୍ଚା ଆଉ ପିଆଜ୍ ଆଉ ହଲ୍‌ଦି। ତାପରେ କିନି ଏଟାକେ କିନି ମୁଇଁ ଭଲ୍‌ସେ କିନି ସାନି ଦେମି, ଯେନ୍ଟାକି ସବୁ ମିକ୍ସ ହେଇଯିବା। ଆଉ ଟିକେ ନୁନ୍ ପକେଇଛେଁ। ତ ଏଟା ଦେଖୁନ୍, ତାପରେ କିନି ମୁଇଁ ଏଟା ମିକ୍ସ କରିସାରିଲା ପରେ ଧନିଆ ପତର୍ ଟିକେ ପକେଇଦେନି। ତ କେନ୍ତା ହେଇଛେ ଯଦି କହେବେ, ମୁଇଁ ତ ପହେଲା ଏଟା କରୁଛେଁ, ଆଉ ଆପଣମାନେ ବି ଏନ୍ତା ଟିକେ ଟ୍ରାଏ ବି କରବେ। ଦେଖୁନ୍, ପୁରା ମିକ୍ସ କରିଦେନି। ତାପରେ କିନି ମୁଇଁ ତାୱାକେ ବସେଇଦେନି, ଆଉ ତାର୍ ଉପରେ ତେଲ୍ ପକେଇଦେନି। ତାୱା ଗରମ ହେଇଗଲା। ତ ଫ୍ରେଣ୍ଡସ୍, ଦେଖ, ପୁରା ରେଡ଼ି ହେଇଗଲାନ ମୋର୍ ପୁରା ମୁନଗା ଫୁଲ୍ ଭଜା। ତ ମୋର୍ ରେସିପି କେନ୍ତା ଲାଗଲା ଯେ କହେବେ। ଆଉ ମତେ ତ ଭଲ୍ ଲାଗ୍ବା ବେଲେ ଲାଗୁଛେ, ଯେହେତୁ ସେଣ୍ଟ ବି ବଢ଼ିଆ ବାସୁଛେ। ଦେଖ, ପୁରା ରେଡ଼ି ହେଇଗଲା। ତ ଫ୍ରେଣ୍ଡସ୍, ମୋର୍ ରେସିପି କେନ୍ତା ହେଇଛେ ଯେ କହେବେ। ରଖୁଛେଁ, ଜୁହାର, ଜୟ ମା।